ହୋଲି କଟା ଷ୍ଟାର୍ଟ ହେଇଗଲାନ। ଆଉ କେତେ ବଢ଼ିଆ ଦିଶୁଛେ ଜଗନ୍ନାଥ ଭଗବାନ। ଡଙ୍ଗା କିନି ଏସୁଁ ତ ଦେଖୁନ୍ କେନ୍ତା ଡଙ୍ଗା ବନା ହେଇଛେ। ଏଟା ପିଠା ପଣା ବନା ହଉଛେ, ମାଲପୁଆ ବନା ହଉଛେ ଏଟା। ଏଟା ହଉଛେ ଛାଞ୍ଚ। ହେଲା, ହେତ୍କି ମାର ନ, ଏତ୍କି ବିସ୍କୁଟ ନି ଆନି। ତ ଦେଖୁନ୍, ସକାଲୁ ସକାଲୁ ଏଟା ତାଙ୍କର ମସ୍ତ ରଙ୍ଗୋଲି କଟା ଷ୍ଟାର୍ଟ ହେଇଗଲାନ। ଆଉ କେତେ ବଢ଼ିଆ ଦିଶୁଛେ ଜଗନ୍ନାଥ ଭଗବାନ, କାଳିଆ କେତେ ଭଗବାନ ବଢ଼ିଆ ଦିଶୁଛନ୍ ପୁରା। ପୂଜା ସରିଗଲା। ଆଉ ପୂଜା ସରିଲା ପରେ 3ଟା ଜାଗାରେ 3ଟା ବନି ଯାଇଛେ। ସକାଳର ଡ୍ୟୁଟି ଅଛେ ଆଜି, ମର୍ଣ୍ଣିଂ ଡ୍ୟୁଟି। ତ ବହୁତ ସ୍ପିଡ ସୁପରଫାଷ୍ଟ ତପସ୍ୱିନୀ ଏକ୍ସପ୍ରେସ ମାନେ କାମ କରା ଲାଗୁଛେ। ଏଟା ଭାତ, ଖଟା, ଡାଲମା ବସି ଯାଇଛେ। ବସିଗଲା ପରେ ତାମାନେ ରେଡି ହେବେ ଇହାଦେ। ତ ରେଡି ହେଇଯାଉଁ, ଫେର୍ ଆସ୍ମା ଭିଡ଼ିଓକେ। ତୁଳସୀ ମାଙ୍କର ପୂଜା ହେଇଗଲା। ତ ଦେଖୁନ୍, ଆମେ ତୁଳସୀ ମାଙ୍କର ଲାଗି ନୂଆ ଡ୍ରେସଟେ ଆନିଥିଲୁ। ଆଉ ଦେଖୁନ୍, ବହୁତ ବଢ଼ିଆ କାଲିଆ ଭଗବାନ। ବହୁତ ସ୍ପିଡରେ କାମ ଫାମ ଚାଲିଛେ, ତ ରେଡି ହେଇଗଲାନ। ଆଉ ଇଆଡ଼େ ଦେଖୁନ୍, ଏଟା ବି ରେଡି ହେଇଗଲାନ ସବୁ। ଆଉ ଫଟାଫଟ ଫଟାଫଟ ଭାତ, ଡାଲମା, ଖଟା, ଶାଗ ହେଇଗଲାନ। ଇଆଡ଼େ ଡାଲମାଟା ପରଜାବା। ବହୁତ ସ୍ପିଡ କାମ କରବାର ଚାଲିଛେ, ତ ଚାଲୁନ୍, ପହଲା ଖାନା ପିନା ସାରିଦେମା। That same evening. ତ ଆମେ ଏଟା ଡଙ୍ଗା କିନି ଏସୁଁ, ତ ଦେଖୁନ୍ କେନ୍ତା ଡଙ୍ଗା ବନା ହେଇଛେ। ତ ଡଙ୍ଗା ଗୋଟେ କିନି। ତ ଦେଖୁନ୍, ସବୁ ଏଟା ମାର୍କେଟରେ ଡଙ୍ଗା ବସିଛେ, ଆଡ଼େ ବହୁତ ଡଙ୍ଗା ସବୁ ଏଟା। ଆଜି ଡଙ୍ଗା ଘିନଲୁ ଏଟା, ଆଉ ଏଟା ଲିଆ ବି କିନା ହେଲା। ତ ଏଟା ପେଟ୍ରୋଲ ପମ୍ପ ନା ପେଟ୍ରୋଲ ଭରଲି, ତ ଖିରି ବନାବାର ଲାଗି ଗୁରସ୍ ଫୁରସ୍ ଧରି ପକାଲି, ସବୁ ଜିନିଷ ଧରି ପକାଇନା। ଯୋ ଘରକେ, ଫେରକେ ଦେଖମା ଆଗକେ କାଣା ହଉଛେ ଯେ। ଘରକେ ଆସୁନ୍, ଆସୁନ୍ ଦେଖୁନ୍, କାଲି ଲାଗି, କାଲି ଅଛି ଚନ୍ଦ୍ରଗ୍ରହଣ, ତ କାଲି ଲାଗି ସବୁ ଏଟା ପିଠାପଣା ବନା ହଉଛେ। ତ ଆଜି ବନେଇ ଦିଆ ହେବା, କୁଶ ଦେଖି ରଖି ଦିଆ ହେବା, ଆଉ ଖୁଆ ହେବା। ଡଙ୍ଗା ବି ରେଡି ଅଛେ, କାଲି ଯିମା। ସକାଳ 5 ବଜେନୁ ଡଙ୍ଗା ବସେଇ ଯିମା। 5:39ରୁ ଗ୍ରହଣ ଲାଗୁଛେ, ତ ଏଟା ସବୁ ବନେଇ ଦିଆ ହଉଛେ ମସ୍ତ। ତ ଆଉ ଗୋଟେ ଫେର୍ ନୂଆ ଜିନିଷଟା କାଣା ଗୋଟେ ବନାବେ ଏନ୍ତା ଲାଗୁଛେ ସବୁ। ଦେଖୁନ୍, କାଣା ଗୋଟେ ନୂଆ ଜିନିଷଟେ ବନାବେ। ତାକର୍ ମୁଣେ ସବୁ ନୂଆ ନୂଆ ଜିନିଷ କାଣା କାଣା ଚାଲିଛେ ସେନ, ପୁରା ଇନଭେଣ୍ଟର ସାଇଣ୍ଟିଷ୍ଟ ହନ୍। ତ ଇଆଡ଼େ ଦେଖୁନ୍ କେନ୍ତା ମସ୍ତ କ୍ରିସ୍ପି କ୍ରିସ୍ପି ପିଠା ମାନେ ବନିଛେ, ମସ୍ତ ଟେଷ୍ଟି। ଆଉ ଇଆଡ଼େ ରକି ତାର୍ ଖାଉଛେ ଭାତ ଆଉ ଫଲମୂଲ ସବୁ ମିଶା ହେଇଛେ। ଇଆଡ଼େ ଫେର୍ ଟିଭି ଲାଗିଛେ। ତ ଏଇଟା ହଉଛେ ଡ୍ୟୁଟି ନୁ ଆସଲା ପରେ ଘରର ହାଲତ ଏନ୍ତା ଅଛେ ଇହାଦେ। ତ ଚଲୁନ୍, ଗୋଡ଼ ଟିକେ ଧୋଇ ଦେମା, ଫ୍ରେଶ୍ ହେଇଦେମା, ତାପରେ ଫେର୍ କଣ୍ଟିନ୍ୟୁ କର୍ମା ଆଗକେ। ତ ଇହାଦେ ଆଉ ଗୋଟେ ପ୍ରକାର ମାଲପା ବନୁଛେ ନା ଏଟା? ମାଲପା ବନା ହଉଛେ ଏଟା। ତ ଆଜି ପୁରା ମଜା ଆସିଯିବା। ଆଉ ଇଆଡ଼େ ଦେଖୁନ୍, ମହି ପାନି ବନୁଛେ। ମହି ପାନି କେବେ ଟ୍ରାଏ କରବେ, ବହୁତ ବଢ଼ିଆ ଲାଗ୍ସି। ମହି ପାନିରେ ଲିଆ ବହୁତ ଟେଷ୍ଟ ଲାଗ୍ସି। ଆଉ ଏଇଟା ମାଲପା ବନୁଛେ। ତ ଚଲୁନ୍ ଖାଏମା, ଗୋଟେ ଗ୍ଲାସ୍ରେ ଗୋଟେ କାଢ଼ି ଦିଅ। ତ ପୁରା ଆଜି ଖାନା ପୁରା ଟିପଟପ୍ ହେଇଥିବା। ତାପରେ ବାକି ଜିନିଷ ସକାଳୁ କର୍ମା। ରକି ଖାଇଦେବା ନା କଣ? ନାଇଁ ଖାଏ, ନାଇଁ, ନାଇଁ, କିଛି। ତ ଦେଖୁନ୍, ଏଇଟା ହଉଛେ ଛାଞ୍ଚ, ପୁରା ମସ୍ତ ଦେଶୀ ଷ୍ଟାଇଲରେ ବନା ହେଇଛେ। ଆଉ ଛାଞ୍ଚ ପିମା, ଆଉ ଇଆଡ଼େ ସବୁ ପିଠା, ଡାଲମା, ଆଉ ତାପନା ଖାଉଛନ୍ ସେ ଛାଞ୍ଚ ଆଉ ଲିଆ। ରକି ଖାଇ ସାରଲାନ, ଫିର୍ ବି ମାଗୁଛେ। ଟିଭି ଚାଲିଛେ। ତ ଏଇଟା ସବୁ ଖାନା ପିନା ଚାଲିଛେ। ତ ଇହାଦେ ବିସ୍କୁଟ ମାନେ ବାହାରର ଛୋଟ ଛୋଟ କୁକୁର ମାନକୁ ଦିଆହେବା। ଦେଖୁନ୍, ହୁଇସିଲ୍ ମାରଲି, କେନ୍ କେନ୍ ଆଡ଼େ ଦୌଡ଼ିଦେଲେ ସବୁ ପଲେଇ ଆସବେ। ଆସବେ, ଆସବେ, ହୁଇସିଲ୍ ମାରଲେ ପଲେଇ ଆସନ୍। ତ ଫଟକା ଫଟକି ଫୁଟୁଛନ୍ ନା, ସବୁ ଲୁକି ଯାଇଥିବେ କେନ୍ କେନ୍ ନ। କେନ୍ତା ଦୌଡୁଛେ ନା? ଦେଖୁନ୍, ହେ ଆଡ଼ୁ ଗୁଟେ ଆସୁଛେ ଦୌଡ଼ିଦେଲେ। କେନ୍ତା ଦୌଡୁଛେ ନା? ଆଉ ଗୋଟେ ଦେଖ। କେନ୍ତା ଦୌଡୁଛେ? ମୋର୍ ହୁଇସିଲ୍ ଦୌଡ଼ି ଆସନ୍, ଚିହ୍ନିଛନ୍ ମତେ ନା, ହୁଇସିଲ୍ କି ଚିହ୍ନି ପକେଇଛନ୍। ହେଲା, ହେତ୍କି ମାର ନ, ଏତ୍କି ବିସ୍କୁଟ ନି ଆନି। No, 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 no. ଖା। ଆମର ରକି ଖାଇସି ରେ, ତ ତୁମେ ମାନେ ନି ଖାଅ କେନ୍ତା କା? ନି ତ ନି ପାରେ ଆଜି। ହଁ, ନାଇଁ, ନାଇଁ, ମାନି ଲାଗ। ସମସ୍ତେ ଗୁଟେ ଗୁଟେ ଖାଅ। ଏଠି ଦେ, ଏଠି ଦେ, ଏଠି ଦେ। ଏଠି ଦେ। ହଁ, ତୁଇ ରେ। ହଁ, ହଁ, ରେ, ତୋର୍ ଲାଗି ଅଲଗା ଦିଆ ହଉଛେ। ତୁଇ ଇନ ଦିଅ, ହଁ। ହଁ, ନେ। ହଁ, ଦୂରେ, ଦୂରେ ଯା। ବେଶୀ ନି ଆନି। ନାଇଁ, କିଛି କର। ଏଇଟା କି ଜହ ଦେଇଦେଲି। ରହ, ଦେଇଦେମା, କିଛି ନାଇଁ। ହେ, ଷ୍ଟେ, ଷ୍ଟେ, ତୁଇ ଷ୍ଟେ, ହେଲା। ଚାପି ଚୁପା ଦେବା, ରହ, ନି ଦେ। ହଁ। ରକି, ଆଉ ଆନିନା ଦେମୁ। ଚାଲ, କମ୍, କମ୍। ରକି, କମ୍। ରକି, କମ୍, ଚାଲ। ତ ଫିଲହାଲ ଆମେ ଖାନା ପିନା ସାରିଦେଲୁ। ଦେଖିଲେ କାଣା ଖାଇଲୁ ଯେ, ଅଟା ଚିଟକି ଦେଇଛୁଁ ସକାଳେ 4 ବଜେନୁ ଉଠିକରି, 3 ବଜେନୁ ଉଠିକରି ପୁରୀ ପୁରା ବନାମୁ କାଲି ଲାଗି। ଦିନ ଯାକ ଅଗ୍ନି ଜଲା ନାଇଁ ହୁଏ, ତ ରାତିରୁ ବନେଇଦେମୁ। ଡଙ୍ଗା ଭସାମୁ, ବହୁତ ସାରା ପ୍ରୋଗ୍ରାମ ଅଛେ, ଆପଣମାନେ ଦେଖବାର୍ ଲାଗି ପାଇବେ ଆମର ସ୍ପେଶାଲ ଭିଡ଼ିଓ ଥିନ୍, ଆମର ଜିନିଷ ତ ଆମର ଭିଡ଼ିଓ ଥିନ୍ ପାଇବେ। ତ ବନି ରହୁନ୍ ଆମର ସାଙ୍ଗେ ସକାଳ ତକ୍। Good night. The next day. ଏବେ ଟାଇମ୍ ହେଇଗଲାନ 3:30, ଆଉ ଆମେ ଗାଧି ଗୁଧା କରି ରେଡ଼ି ହେଇଗଲୁନେ। ଆଉ ଇହାଦେ ଯାହା ରାନ୍ଧବାର୍ ଅଛେ ଛୋଟ ମୋଟ ଜିନିଷଟା ବସେଇଦେମା, ଫେର୍ ଆଗକେ କାମ ଷ୍ଟାର୍ଟ କର୍ମା। ଆଉ କାଣା, ଚାଲୁ। ତ ଦେଖୁନ୍ ଇଆଡ଼େ ଇଟା ଆମର୍ ଆଲୁ ତରକାରୀ ଆଉ ଇଆଡ଼େ ପୁରୀ ବନବା ଇଟା। ତ ସକାଲର 4 ବାଜିଲାନ, 3:30 ବଜେନୁ ଉଠିକିରି ସବୁ ପ୍ରିପାରେସନ୍ ଚାଲିଛେ ଇଟା। ତ ଦେଖୁନ୍, ଟାଇମ୍ ହେଇଗଲା 4:15, ଆଉ ମୁଇଁ ବାହାରି ପଡ଼ଲି ଡଙ୍ଗା ଭସାବାର୍ ଲାଗି। ତ ଚାଲୁନ୍ ଯିମା ଯମୁନା ନଦୀକେ, ମାନେ ଆମର୍ ମଥୁରା ନଗରୀର ଜିରା ନଦୀକେ। ତ ସେନ ଡଙ୍ଗା ଭସାମା ଆଉ ଆଜିର୍ ପ୍ଲାନ୍ଟା ଷ୍ଟାର୍ଟ କର୍ମା। ତ ଫିଲହାଲ ଆଜିର୍ ଭିଡ଼ିଓଟା ତ ଏତ୍କି ଆଜ୍ଞା ମାନେ। ତ ଡଙ୍ଗା ଭସା ଦେଖବାର୍ ଲାଗି ପାଇବେ ନେକ୍ସଟ ଭିଡ଼ିଓରେ। ତ ଭିଡ଼ିଓଟା କେନ୍ତା ଲାଗଲା କମେଣ୍ଟ ସେକ୍ସନରେ କମେଣ୍ଟ କରିକି କହେବେ, ଲାଇକ୍ କରବେ, ସବସ୍କ୍ରାଇବ୍ କରବେ। ଆଉ କାଣା, ଆପଣମାନେ ଏନ୍ତା ଭଲ ପାଇବାର ଦେଉଥୁନ୍, ଆମେ ମାନେ ଭଲ ପାଇବାର ନେଇକି ଡଙ୍ଗା ବି ଭସଉଥୁଁ। ତ ନେକ୍ସଟ ଭିଡ଼ିଓକେ କଣ୍ଟିନ୍ୟୁ କରୁନ୍, ଆଉ ଫେର୍ କେ ଭେଟ ପଡ଼ମା ଆଉ ଗୋଟେ ନ୍ୟୁ ବ୍ଲଗ୍ ନେଇକି। ଜୁହାର, ଜୟ ମା ସମଲେଇ।